ପ୍ରକୃତିରୁ ହିଁ ସବୁ ଜୀବ ଜଗତ ସୃଷ୍ଟି ଏ। ପାଣି, ପବନ, ମାଟି, ବୃକ୍ଷ, ଇଟା ଜୀବନର ଆଧାର ଏ। ଅର୍ ଇ ପ୍ରକୃତି ସାଙ୍ଗେ ଯଦି ମନୁଷ୍ କିଛି ସମୟ ବିତାସି, କିଛି ସହର ଚାକଚକ୍ୟ ଆରାମଦାୟକରୁ ବାହାରି କରି ପ୍ରକୃତି କୂଲେ ବସ୍ସି, ସେ ଜୀବନର ମହତ୍ଵ କିଛି ବୁଝିପାରସି। ଜୀବନ କାଣା ଏ, କେଁଥିର୍ ଲାଗି ଜୀବନ ଆମ୍କେ ମିଲିଛେ, କେନ୍ଠାନୁ ଆମର୍ ଇ ସୃଷ୍ଟି ଏ, କେନ୍ତା ଆମେ ପ୍ରକୃତି ସାଙ୍ଗେ ଜଡ଼ିତ୍ ହଉଁ, ପ୍ରକୃତି ଖରାପ୍ ହଉଛେ ତ ଆମର୍ ଜୀବନ୍ ଉପରେ କାଣା ପ୍ରଭାବ ପଡ଼ୁଛେ, ଆଉ ଜୀବଜନ୍ତୁ ଉପରେ କାଣା ପ୍ରଭାବ ପଡ଼ୁଛେ, ମଣିଷ ନିଶ୍ଚିତ ରୂପ ସେ ଜାନିପାର୍ବା ପ୍ରକୃତି ସାଙ୍ଗେ ଯଦି ଘନିଷ୍ଠ ରୂପ ସେ ମିଲିତ୍ ହେବା ବେଲେ। ଆଉ ପ୍ରକୃତିର ଉନ୍ନତି, ପ୍ରକୃତିର ସଂରକ୍ଷଣ, ପ୍ରଦୂଷଣ ମୁକ୍ତ ବିନା ଏକ ସୁସ୍ଥ ଜୀବନ, ଏକ ସୁସ୍ଥ ସମାଜ ଗଠନ କରବାର୍ଟା ସମ୍ଭବ ନିସେ। ପ୍ରକୃତି ଆମର୍ ସମସ୍ତଙ୍କୁ ଗୁଟେ ସୂତ୍ରରେ ବାନ୍ଧିଛେ। ଜୈବ ଜଗତ୍ ସଭେ ଆମେ କନେକ୍ଟେଡ୍ ହଉଁ। ଆଉ ପ୍ରକୃତିର ବୃକ୍ଷର କମି ହେବାର୍ଟା, ପାଣିର ଅଭାବ ହେବାର୍ଟା, ବାୟୁ ପ୍ରଦୂଷଣ ହେବାର୍ଟା, ଇଟାକେ ଆମେ ଅଟ୍କାବା, ରୋକ୍ବାର୍, କମ୍ କର୍ବାର୍ ଆମର୍ ଦାୟିତ୍ୱ ଏ। ଆଉ ହେଥିର୍ଲାଗି ବୃକ୍ଷରୋପଣ ଆର୍ ମାଟିର ଗୁଣବତ୍ତା, ପବନ୍ର ଶୁଦ୍ଧତା ଲାଗି ଆମେ ନିରନ୍ତର ଚେଷ୍ଟା କର୍ମା।